ମୁନଗା ଆଚାର ବନାଲେ ବହୁତ ଲୋକର୍ ମୁନଗା ଆଚାର ଖରାପ ହେଇଯାଏସି। ବହୁତ ଲୋକର୍ ମୁନଗା ଆଚାରରେ ବହୁତଟେ ପାଏନ୍ ବାହାରସି। ତ ସେହି ଜିନିଷର ଆଜି ସଲ୍ୟୁସନ୍ ନେଇକରି ଆସିଛେ, ଯେନ୍ଟା କି ବେଷ୍ଟ ରେସିପି ହେବା ଆଉ ବହୁତ କମ୍ ଟାଇମ୍ରେ, ବହୁତ କମ୍ ସାମାନରେ ବନି, ବହୁତ କମ୍ ଟାଇମ୍ରେ ବନିକରି ରେଡ଼ି ହେଇଯିବା। ଟିକେ ବାଗି ମିଠା, ଟିକେ ବାଗି ଖଟା, ଟିକେ ବାଗି ରାଗ୍, ତିନିଥିର କମ୍ବିନେସନ୍ ଇ ମୁନଗା ଆଚାର। ଆପଣମାନେ ଯଦି ଥରେ ଖାଇବେ ନେକେ, ଇତାର ଟେଷ୍ଟ ବିଲକୁଲ ବି ଭୁଲି ନାଇଁ ପାରନ୍। ଆଉ ଆପଣମାନେ ଯେନ୍ ରେସିପି ବନଉଥିବେ, ଟୋଟାଲି ଛାଡ଼ିକରି ଇ ରେସିପି ବନାବା ଷ୍ଟାର୍ଟ କରିଦେବେ। ଏତ୍କି ଟେଷ୍ଟି ରେସିପି ଏ ଯେ ଆପଣମାନେ ଥରେ ବନାଲା ପରେ ଆପଣମାନେ ବାରମ୍ବାର ବନାବେ। ଚାଲୁନ୍ ଦେଖମା ମୁଇଁ ମୁନଗା ଆଚାର କେନ୍ତା କରିକି ବନେଇଛେ। ଦେଖିପାରୁଛନ୍, ଇଟା ଅଧା କେଜିର ଉପରେ ମୁନଗା ଅଛେ। ଇଟା ଆସିଯାଇଛେ ଘରକେ, ତ ସବୁଦିନ ସବଜି କେତେ ବନାବ? ତ ଚାଲ ଆଜି ମୁନଗା ଆଚାର ବନାମା। ଚାଲୁନ୍ ଦେଖମା। କଢ଼େଇ ଚଢ଼େଇ ଦେଲି ନ, କଢ଼େଇରେ ମୁଇଁ ନେଇଯାଇଛେଁ ପାଏନ୍। ଏତ୍କି ପାଏନ୍ ନେବେ ଯେନ୍ତା କି ମୁନଗା ବୁଡ଼ିକରି ରହୁଥିବା। ପାଏନ୍କେ ଟିକେ ବାକି ଗରମ କର୍ମା। ଟିକେ ବାକି ଗରମ ହେଲା ପରେ ଟେଷ୍ଟ ଅନୁସାରେ ଏଥିରେ ଆମେ ଦେଇଦେମା ଅଧା ଚାମଚ ପାଖାପାଖି ନୁନ୍। ତ ଆମେ ଇଟା ଅଧା କେଜି ମୁନଗା ଲାଗି ବନଉଛୁ। ତ ଯେତେବେଲେ ନୁନ୍ ଦେଇକରି ଟିକେ ବାକି ଆମେ ଏଟାକେ ଭଲସେ ମିଶେଇ ଦେମା, ନୁନ୍ଟା ଯେତେବେଲେ ପାଏନ୍ରେ ମିଶିଯିବା ନେକେ, ଆମେ ଇହାଦେ କାଣା କର୍ମା, ମୁନଗାକେ ସଫା କରି କାଟିକରି ଧୁଇକରି ମୁଇଁ ଆନିଛେ, ଆପଣମାନେ ଦେଖିପାରୁଛନ୍। ତାର ଉପର ଛାଲି ମାନେ ବି ମୁଇଁ ଛଡ଼େଇ ଦେଇଛେ। ଆଉ ଏଟାକେ ଢାପି କରି ନେକେ ସିଝାବା ଲାଗି ଛାଡ଼ିଦେମା। 5ରୁ 6 ମିନିଟ୍ ଛାଡ଼ବେ। ବହୁତ ଲୋକ୍ ପ୍ରେସର କୁକର କରସନ୍। ପ୍ରେସର କୁକରରେ ଯଦି ଆପଣମାନେ ସିଝାବେ ବେଲେ ଗୁଟେ ସିଟି ବି ଆସବାର୍ କେ ନାଇଁ ଦେବେ, ଅଧା ସିଟିରେ ଆପଣମାନେ ଓହ୍ଲାବେ। ତ ମୁନଗାଟା ଭଲ୍ ହେଇକରି ସିଝି ଯାଇଥିଲା ନ। ତ ଇଆଡ଼େ ମୁଇଁ ଦେଖିପାରୁଛନ୍ ଗୁଟେ ମସଲା ବନଉଛେ। ମସଲା ବନାବାର୍ ଲାଗି ମୁଇଁ ନେଇଛେ 1 ଚାମଚ ଜିରା, 1 ଚାମଚ ପାନମୋହରି, 1 ଚାମଚ, ମାନେ ଅଧା ଚାମଚ ମେଥି ଆଉ ଶୁଖା ମିର୍ଚା ଆପଣମାନଙ୍କର ଟେଷ୍ଟ ଅନୁସାରେ, ଯେତ୍କି ଆପଣମାନଙ୍କୁ ରାଗ୍ ପସନ୍ଦ ଲାଗ୍ବା ସେ ହିସାବେ ନେବେ। ଶୁଖା ମିର୍ଚାକେ ବିଲକୁଲ ବି ସ୍କିପ୍ ନା କରବେ। ମୁନଗା ଆଚାରେ ଶୁଖା ମିର୍ଚାର ଟେଷ୍ଟଟା ବହୁତ ହି ବଢ଼ିଆ ହେସି। ଆଉ ଇ ମସଲାକେ ଆମେ ଟିକେ ଭାଜ୍ମା, ଏତ୍କି ବେଲ୍ ତକ୍ ଭାଜ୍ମା ଯେତ୍କି ବେଲ୍ ତକ୍ ଗୁଟେ ଭଲ୍ ବାସ୍ନାଟେ ନା ଆସିଯିବା। ବେଶୀ କଡ଼ା କରିକି ଭାଜବାର୍ ନାଇନ, ଜଷ୍ଟ ଖାଲି ଏଥି ଯେନ୍ ପାଏନ୍ ଅଂଶ ଅଛେ, ସେ ପାଏନ୍ ଅଂଶକେ ବଟାବାର ଅଛେ, ନାହେଲେ ମୁନଗା ଆଚାରଟା ଖରାପ ହେଇଯିବା। ସେଇ ହିସାବେ ବନାବେ ଯେନ୍ତା ବିଲକୁଲ ବି ପାଏନ୍ କେନ୍ସିଥି ନାଇଁ ରହେବା। ତ ଦେଖିପାରୁଛନ୍, ମସଲାଟା ବହୁତ ବଢ଼ିଆ କରି ଭାଜି ହେଇଗଲାନ। ତ କାଣା କର୍ମା, ଏଟାକେ ଆମେ ବଟାକେ କାଢ଼ି ପକାମା। ଆଉ ଦେଖିପାରୁଛନ୍, ଏଟା ମୁଇଁ ନେଇଛେ ସୁରସୋ, ହିଙ୍ଗୁ ଆଉ ବ୍ଲାକ୍ ସଲ୍ଟ, ମାନେ କଲା ନୁନ୍, ଏଟାକେ ବି ଆମେ ୟୁଜ୍ କର୍ମା। ଆଉ ଇ ସବୁକେ ଆମେ ଗ୍ରାଇଣ୍ଡିଙ୍ଗ କର୍ମା, ଇ ସବୁକେ ସାଙ୍ଗେ ମିଶେଇ କରି। ତ ଇ ମସଲାକେ ମୁଇଁ କାଢ଼ି ପକଉଛେ ଇହାଦେ। ଅଧା କେଜି ମୁନଗା ଲାଗି ଏତ୍କି ହିଁ ମସଲା, ସବୁ ମସଲା ଲାଗ୍ବା। ଆଉ ଇ ସବୁକେ ଆମେ ଇହାଦେ ଥରେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ କଲା ନୁନ୍ ଦେବାର ବିଲକୁଲ ବି ନା ଭୁଲବେ, ଇତାର ଟେଷ୍ଟ ବହୁତ ହି ବଢ଼ିଆ ଆସୁଛେ। ତ ଇଆଡ଼େ ଦେଖିପାରୁଛନ୍, କଢ଼େଇ ନେଇଗଲି ନ, କଢ଼େଇକେ ଗରମ ହେବା ଲାଗି ଛାଡ଼ି ଦେଇଛେ। ତ ଇଆଡ଼େ ଦେଖିପାରୁଛନ୍, ମୁଇଁ ନେଇଛେ ତେତେଲ, ତେତେଲକେ ମୁଇଁ ବୁତରେଇ ଦେଇଥିଲି। ତ ମୁଇଁ ତେତେଲ ନେଇଥିଲି, 100 ଗ୍ରାମ ପାଖାପାଖି ତେତେଲ ନେଇଥିଲି। ଆଉ ଦେଖିପାରୁଛନ୍, ତେତେଲକେ ମୁଇଁ ଭଲ୍ କରି ପୁରା ପାଏନ୍ରେ ବୁତରେଇ ଦେଇଥିଲି। ଆଉ ସେ ପାଏନ୍କେ ମୁଇଁ ଏଥିରେ ଦେଇ ଦଉଛେ। ଆପଣମାନେ ଚାହିଁଲେ ମଞ୍ଜି ବି ଦେବେ, ବହୁତ ଲୋକ୍ ମଞ୍ଜି ବି ଦେସନ୍। ଆଉ ଏଇଟାକେ ଦେଖୁନ୍, ଫୁଟବାର୍ ଲାଗି ଛାଡ଼ି ଦେଇଛେ। ତ ତେତେଲ ଦେଖିକରି, ମିଠା ଖଟା ଦେଖିକରି ନେବେ, ନହେଲେ ଅଧା କେଜି ମୁନଗା ଲାଗି 100 ଗ୍ରାମ ତେତେଲ ବହୁତ ଏ। ଆଉ ତେତେଲକେ ଆମେ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ତ ଦେଖିପାରୁଛନ୍, ଗୁଟେ ମଞ୍ଜି ରହିଯାଇଥିଲା, ତ ମୁଇଁ ସେଟାକେ ମୁଇଁ କାଢ଼ି ପକଉଛେ। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା, ମଞ୍ଜିର ବି ୟୁଜ୍ କରିପାରବେ। ବହୁତ ଲୋକ୍ ମଞ୍ଜିର ବି ୟୁଜ୍ କରସନ୍, ଲେକିନ୍ ମତେ ଟିକେ ଭଲ୍ ନାଇଁ ଲାଗେ, ଯେତେବେଲେ ମଞ୍ଜି ଆସୁଥିସି ଭଲ୍ ନାଇଁ ଲାଗେ। ଆଉ ଏଟାକେ ମୁଇଁ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଛେ। ତାରପରେ ଆମେ କାଣା କର୍ମା, ଇଥିରେ ଆମେ ପକେଇଦେମା ଗୁଡ଼୍, ଟେଷ୍ଟ ଅନୁସାରେ ଗୁଡ଼୍ ପକାମା। ଆପଣମାନଙ୍କୁ ଯଦି ଟିକେ ଜହ ଗୁଡ଼୍ ଦରକାର, ଜହ ଗୁଡ଼୍ ପକାବେ, କମ୍ ଗୁଡ଼୍ ଦରକାର, କମ୍ ଗୁଡ଼୍ ପକାବେ। ତ ମୁଇଁ ଅଧା କେଜି ମୁନଗାରେ ଅଧା କେଜି ହିଁ ଗୁଡ଼୍ ନେଇଛେ, ମୁଇଁ ଟିକେ ଜହ ଗୁଡ଼୍ ପକେଇ ଦେଇଛେ। ଆପଣମାନେ ଚାହିଁଲେ ଟିକେ କମ୍ କରିପାରବେ। ଦେଖୁନ୍, ମୁଇଁ ପୁରା ଅଧା କେଜି ଗୁଡ଼୍ ନେଇଛେ। ଆଉ ବହୁତ ଲୋକ୍ କହେସନ୍ କମ୍ ଗୁଡ଼୍ ଲାଗ୍ସି ବୋଲସନ୍, ଲେକିନ୍ କିନି ଗୁଡ଼୍ ଟିକେ ଲାଗଲେ ବହୁତ ହି ଭଲ୍ ଲାଗ୍ସି। ତ ମୁଇଁ ଅଧା କେଜି ହିଁ ଗୁଡ଼୍ ନେଇଛେ, ଆଉ ଗୁଡ଼୍କେ ମେଲ୍ଟ ହେବାର୍ ଲାଗି ଛାଡ଼ିଦେମା। ତ ଦେଖିପାରୁଥିବେ, ଏଇଟା ଗୁଡ଼୍ଟା ମେଲ୍ଟ ହେବାର୍ ଲାଗି ଲାଗଲାନ ଟିକେ ଟିକେ। ଏଟାକେ ପୁରାପୁରି ମେଲ୍ଟ କରବାର ଅଛେ ଆମକୁ। ଆଉ ଏଥିରେ ମୁଇଁ ପକେଇ ଦଉଛେ ହଳଦୀ ପାଉଡର 1 ଚାମଚ। ହଳଦୀଟା ବହୁତ ଦିନ ତକ୍ ଖରାପ ନାଇଁ କରେ ମୁନଗା ଆଚାରକେ, ବହୁତ ଦିନ ତକ୍ ପ୍ରିଜରଭେଟିଭ କରିକି ରଖବା। ତାରପରେ ଏଥିରେ ଆମେ ପକେଇଦେମା ରେଡ୍ ଚିଲି ପାଉଡର। କମ୍ ନେମା, ଏଟା ଜଷ୍ଟ କଲର୍ ଲାଗି ଏ, କାଁ କରି ବେଲେ ଆମେ ଶୁଖା ମିର୍ଚା ଯେହେତୁ ନେଇଛାଁ। ଆଉ ଇଟାକେ ଫୁଟବା ଲାଗି ଛାଡ଼ିଦେମା। ଇହାଦେ ଆମେ କାଣା କର୍ମା, ଏଥିରେ ଟେଷ୍ଟ ଅନୁସାରେ ନର୍ମାଲ ନୁନ୍, ଯେନ୍ଟା ଘରେ ଖାଏସା, ସେହି ନୁନ୍ ଟିକେ ପକେଇଦେମା। ଆଉ ଇଟାକେ ଫୁଟବାର୍ ଲାଗି ଭଲ୍ କରି ଛାଡ଼ିଦେମା। ନୁନ୍ ପକାଲେ ଗୁଡ଼ଟା ବହୁତ ଜଲ୍ଦି ପିଘଲି ଯାଏସି ଦେଖବେ। ଆଉ ଗୁଡ଼ଟା ପିଘଲବାର୍କେ ଷ୍ଟାର୍ଟ କଲାନ। ଆଉ ଇ ମୁନଗା ଆଚାର ଥରେ ଆପଣମାନେ ଘରେ ବନେଇ ଦେଖବେ, ଦେଖବେ ବହୁତ ହି ଭଲ୍ ଲାଗ୍ବା। ମୁନଗା ଯେବେ ବି ଆନବେ, ଇ ରେସିପି ବନାବେ, ବହୁତ ହି ଟେଷ୍ଟି ରେସିପି ଏ। ଇଟାକେ ଢାପିକରି ଆମେ ମେଲ୍ଟ କରବା ଲାଗି ଛାଡ଼ିଦେମା। 10ରୁ 15 ମିନିଟ୍ ପରେ ଆପଣମାନେ ଦେଖିପାରବେ, ଆମର୍ ମୁନଗାଟା ସିଝି ଯାଇଥିଲାନ। 10-15 ମିନିଟ୍ ନାଇଁ, 5ରୁ 10 ମିନିଟ୍ ଭିତରେ ଆମର୍ ମୁନଗାଟା ଭଲ୍ ହେଇକରି ସିଝି ଯାଇଥିଲାନ। ତ ଇଟାକେ ମୁଇଁ ତାର୍ ପାଏନ୍କେ ଡ୍ରେନ୍ କରିଦେମି ଆଉ ମୁନଗାକେ ଟିକେ ଶୁଖା କରବାର୍ ଲାଗି ଛାଡ଼ିଦେମି। ଆଉ ସିଆଡ଼େ ମୁଇଁ ଗୁଡ଼ ବସେଇ ଦେଇଛେ, ଗୁଡ଼ ବି ହଉଛେ ତାଲି, ଗୁଡ଼ର ପାକ୍ ନୁହେଁ ହୁଏ ତେଲ୍। ଦେଖୁନ୍, ମସଲା ବି ବାଟି ଆନଲିନ। ଇ ମସଲାକେ ଫାଇନ୍ ବିଲକୁଲ ବି ନାଇଁ କରବେ, ଟିକେ ଦରଦରା ରଖବେ, ତାପରେ କି ଆଚାର ମଜା ଲାଗବା। ଆଉ ଯଦି ଆପଣମାନେ ଗୁଡ଼ ବେଶୀ କରିଦେବେ କିନି, ମୁନଗା ଆଚାର ବେଶୀ ଭଲ୍ ନାଇଁ ଲାଗେ। ତ ମୁନଗାଟା ଦେଖିପାରୁଛନ୍, ବହୁତ ବଢ଼ିଆ ହେଇକରି ସିଝିଛେ। କୁକରରେ ଦେଲେ କିନି ଜନା ନାଇଁ ପଡ଼େ, ସେଥିର୍ଲାଗି ବୋଲି ମୁଇଁ କଢ଼େଇରେ ସିଝେଇଛେ। ଆଉ ଇଆଡ଼େ ଦେଖିପାରୁଛନ୍, ମୁଇଁ କଢ଼େଇ ନେଇଗଲିନ, କଢ଼େଇକେ ଗରମ ହେବାର୍ ଲାଗି ଛାଡ଼ି ଦେଇଛେ। ଇନୁ ଗୁଟେ ଚାମଚ ନେଇଯାଉଛେ ସୁରସୋ ତେଲ୍, ଆର୍ ତେଲ୍କେ ଗରମ ହେବାର୍ ଲାଗି ଛାଡ଼ି ଦେଇଛେ। ଯେତେବେଲେ ତେଲ୍ଟା ଭଲ୍ ହେଇକରି ଗରମ ହେଇଯିବା, ତ ମୁଇଁ ଇହାଦେ କାଣା କରମି, ସରି, ମୁଇଁ 2 ଚାମଚ ତେଲ୍ ନେଇଛେ। ତେଲ୍ଟା ପୁରା ବହୁତ ଗରମ ହେବାର୍ ଲାଗି ଛାଡ଼ି ଦେଇଛେ। ତେଲ୍ଟା ଯେତେବେଲେ ଭଲ୍ ହେଇକରି ଗରମ ହେଇଯିବା, ଏଥିରେ ମୁଇଁ ପକେଇ ଦଉଛେ ଗୁଟେ ଚାମଚ ପଞ୍ଚଫୁଟେନ୍। ପଞ୍ଚଫୁଟେନ୍ ଆପଣମାନେ ଜାନିଥିବେ, କଲା ଜିରା, ଜିରା, ସବୁ ଯେନ୍ ଯେନ୍ଟା ପଡ଼ିକରି ହେସି। ତ ଯେତେବେଲେ ଭଲ୍ କରି ପଞ୍ଚଫୁଟେନ୍ଟା ଫୁଟିଗଲା, ମୁଇଁ କାଣା କରୁଛେ, ମୁନଗାକେ ଇଥି ଟିକେ ଭଲସେ ଭାଜି ଦଉଛେ। ବେଶୀ ଟାଇମ୍ ଭାଜବାର୍ ନାଇନ, ମାତ୍ର 2 ମିନିଟ୍ ଭାଜବାର ଅଛେ, ଯେ ତାର୍ ପାଏନ୍ ଯେନ୍ ଏକ୍ସଟ୍ରା ପାଏନ୍ଟା ଥିବା ମୁନଗାରେ, ସେ ମୁନଗାର ପାଏନ୍ଟା ଶୁଖିଯିବା। ଆଉ ଏଇଟା ଗୋଟେ ନୂଆ ଷ୍ଟେପ୍ ଏ, ଆପଣମାନେ କରବେ, ବହୁତ ହି ଭଲ୍ ଲାଗ୍ସି। ଆଉ ଯଦି ଯେନ୍ମାନେ ନାଇଁ ଚାହେବେ ଇ ଷ୍ଟେପ୍ କରବାର୍ ଲାଗି, ଆପଣମାନେ ଡାଇରେକ୍ଟ ଗୁଡ଼ ଯେନ୍ ପାକ୍ ହେଇଥିବା, ସେ ଗୁଡ଼ରେ ବି ଆପଣମାନେ ମୁନଗାକେ ବନେଇ ପାରବେ। ଆଉ ଦେଖିପାରୁଛନ୍, ଇଆଡ଼େ ଆମର୍ ଗୁଡ଼ଟା ବହୁତ ବଢ଼ିଆ ହେଇକରି ପାକ୍ ହେଇ ଆସ୍ଲାନ, ଆଉ ବଢ଼ିଆ ବାସ୍ନା ବି ଆସୁଛେ। ଦେଖିବେ, ଆମର୍ ଇ ମୁନଗାଟା କେତେ ବଢ଼ିଆ ବନସି ଯେ, ଆପଣମାନେ ବି ଥରେ ଟ୍ରାଏ କରବେ। ଆଉ ଯଦି ଆପଣମାନେ ଏନ୍ତା କରବାର୍ ଲାଗି ନାଇଁ ଚାହବାର୍ ବେଲେ, ଯେନ୍ ଗୁଡ଼ ଯେନ୍ ପାକ୍ ହଉଛେ, ଏତ୍କି ପାକ୍ ହେଲା କି ମୁନଗାକେ ଆପଣମାନେ ଦେଇଦେବେ। ଗୁଡ଼ଟା ବିଲି ଗଲା କି ସାଙ୍ଗେ ସାଙ୍ଗେ ଦେଇଦେବେ, ବେଶୀ ଗୁଡ଼କେ ପାକ୍ କରବାର୍ ନାଇନ କି କେନ୍ସି ଗୁଟେ ତାର୍ ଦୁଇ ତାର୍ ଯେନ୍ ବଲସନ୍ ଯେନ୍, ହେନ୍ତା ବିଲକୁଲ କରବାର୍ ନାଇନ। ଖାଲି ଗୁଡ଼କେ ପିଘଲିବାର ଅଛେ। ଗୁଡ଼ଟା ପିଘଲି ଗଲା ପରେ ମୁନଗାକେ ଏଥିରେ ଦେବେ ବେଲେ କାଣା ହେବା, ମୁନଗା ପୁରା ଭିତର ତକ୍ ତାର୍ ଗୁଡ଼ର ଫ୍ଲେଭର ଆଉ ମସଲାର ଫ୍ଲେଭର ଯିବା। ତ ଦେଖିପାରୁଛନ୍, ଗୁଡ଼ଟା ବହୁତ ବଢ଼ିଆ ହେଇକରି ହେଇଗଲାନ। ତ ମୁଇଁ ଇହାଦେ କାଣା କରୁଛେ, ଏଥିରେ ଯେନ୍ ବାଟି କରି ରଖିଥିଲି ମସଲା, ସବୁ ମସଲାକେ ପକେଇ ଦଉଛେ। ଆଉ ଏଟାକେ ଆମେ ଭଲ୍ କରି ଘାଟମା, ଭଲ୍ କରି ଗୁଡ଼ ସାଙ୍ଗେ ମିଶାମା। ଆଉ ଏଟାକେ ବି ଫୁଟବାର୍ ଲାଗି ଛାଡ଼ିଦେମା। ଦେଖିପାରୁଛନ୍, ଫ୍ଲେଭର ବହୁତ ହି ବଢ଼ିଆ ଆସ୍ଲାନ। ଦେଖୁନ୍, ବେଶୀ ଏଟାକେ ଫୁଟାବାର୍ ନାଇନ, ଟିକେ ବାକି ମୁଟା ହେଇଗଲେ କି ଆମେ ଏଥିରେ ମୁନଗାକେ ପକେଇଦେମା। ଏତ୍କି ହିଁ କରବାର୍ ଅଛେ, ବେଶୀ ଆମକୁ କରବାର୍ ନାଇନ ଆଉ। ତ ଦେଖୁନ୍, ମୁନଗାକେ ମୁଇଁ ଏଥିରେ ଦେଇ ଦଉଛେ। ଆପଣମାନେ ଦେଖୁଛନ୍, ପାଏନ୍ ପୁରା ଟୋଟାଲି ଅଲଗା କରିଦେଇଥିଲି, ଆଉ ଏଇଟା ଭାଜି ଦେଇଥିଲି ଟିକେ। ଆଉ ଏଟାକେ ଆମେ ଗୁଡ଼ରେ ଦେଇଦେମା। ଆପଣମାନେ ନାଇଁ ଭାଜିକରି ସାଙ୍ଗେ ସାଙ୍ଗେ ଯଦି ଗୁଡ଼ରେ ଦେବେ ବେଲେ ବି ବଢ଼ିଆ ହେବା। ଖାଲି ମୁଇଁ ଗୁଟେ ଏକ୍ସଟ୍ରା ପ୍ରୋସେସ୍ କରିଥିଲି, ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ କରବେ, ନାହେଲେ ସ୍କିପ୍ କରିଦେବେ। ଏନ୍ତା ଡାଇରେକ୍ଟ ନେଲେ ମୁନଗାକେ ସିଝେଇ କରି ଏଥିରେ ଦେଇଦେସନ୍ ବି। ଆଉ ଖରାରେ 5-6 ଦିନ ରଖସନ୍, ସେଟା ବହୁତ ବଢ଼ିଆ ହେସି। ଲେକିନ୍ ଏଟା ଖରାରେ ରଖବାର୍କେ ନାଇଁ ପଡ଼େ, ଇଏ ସାଙ୍ଗେ ସାଙ୍ଗେ ହେଇଯାଏସି, ଏଇଟା ବନିକରି ରେଡ଼ି ହେଇଯିବା ଦେଖିବେ। ଆଉ ସାଙ୍ଗେ ସାଙ୍ଗେ ଗୁଡ଼ର କଲର୍ଟା ଚେଞ୍ଜ ହେଇଗଲା, ଆପଣମାନେ ଦେଖିପାରୁଥିବେ, ମୁନଗାଟା ଯେତେବେଳେ ଆଡ଼୍ କଲା କି ସାଙ୍ଗେ ସାଙ୍ଗେ ଗୁଡ଼ର କଲର୍ଟା ଚେଞ୍ଜ ହେଇଗଲା। ଆଉ ଏଟାକେ ଫୁଟବାର୍ ଲାଗି ଛାଡ଼ିଦେମା, ଯେତ୍କି ବେଲେ ଏଟା ଟିକେ ଶୁଖା ନାଇଁ ହେବା, ସେତ୍କି ବେଲେ ତକ୍ ଆମେ ଏଟାକେ ଫୁଟାମା। 3ରୁ 4 ମିନିଟ୍ ପରେ ଆମର ଗୁଡ଼ଟା ବହୁତ ବଢ଼ିଆ ହେଇକରି ଶୁଖା ହେଇଗଲାନ। ବେଶୀ ଟାଣ୍ ନାଇଁ କରବେ, ବେଶୀ ଟାଣ୍ କଲେ କାଣା ହେସି, ମୁନଗାଟା ବହୁତ ଟାଣ୍ ହେଇଯାଏସି। ତ ଏତ୍କି ହିଁ ରଖମା, ଆମେ ବନ୍ଦ କରିଦେମା ଏଟାକେ। ମୁନଗା ଆଚାର ଆମର ହେଇଗଲାନ। ଆଉ ଦେଖଲେ, ବହୁତ କମ୍ ଟାଇମ୍ ଲାଗଲା। ଏଟାକେ ମୁଇଁ ମିଡ଼ିୟମ୍ ଫ୍ଲେମ୍ରେ କରିଥିଲି, ବିଲକୁଲ ହାଇ ଫ୍ଲେମ୍ ନା କରବେ, ମିଡ଼ିୟମ୍ ଫ୍ଲେମ୍ରେ ମୁନଗାକେ କରବେ। ଆଉ ମୁନଗାକେ କିନି ବେଶୀ ସିଝାବାର୍ ନାଇନ, ମୁନଗାକେ ଆପଣମାନଙ୍କୁ 50% ହିଁ ସିଝାବାର୍ ଅଛେ। କାଁ କରି ବେଲେ ଗୁଡ଼ ସାଙ୍ଗେ ବି ମୁନଗା ଆଉ 50% ସିଝବା, ସେଥିର୍ଲାଗି ବୋଲି ମୁନଗାକେ 50% ହିଁ ସିଝାବାର୍ ଅଛେ। ତ ଦେଖିପାରୁଛନ୍, ଆମର ମୁନଗା ଆଚାରଟା ରେଡ଼ି ହେଇଗଲାନ। ତ ଏଟାକେ ଥଣ୍ଡା କରବାର୍ ଲାଗି ଆମେ ରଖିଦେମା ଇହାଦେ। ଆଉ ଦେଖିପାରୁଛନ୍, କେତେ ସୁନ୍ଦର ହେଇଛେ ଯେ, ଇଟା ଖାଇବାର୍କେ ବହୁତ ହି ବଢ଼ିଆ ଲାଗୁଛେ। ଇହାଦେ ବି ଆଚାର ଅଛେ ତାହେଲେ ଆମର, ବହୁତ ହି ଭଲ୍ ଲାଗୁଛେ। ତ ଚାଲୁନ୍ ପ୍ଲେଟିଂ କର୍ମା। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍। ମୁଇଁ ଇ ଟାଇପ୍ର ରେସିପି ମାନେ ଆପଣମାନଙ୍କର ଲାଗି ନେଇକିରି ଆସ୍ମି। ବହୁତ ସହଜ ଉପାୟରେ ଆପଣମାନଙ୍କୁ ରେସିପି ମାନେ ମୁଇଁ ଶିଖାସି। ଯଦି ଆପଣମାନଙ୍କୁ ମୋ ରେସିପି ମାନେ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେଇକରି ଯିବେ। ଆଉ ସବସ୍କ୍ରାଇବ୍ ବି କରବାର୍ ବିଲକୁଲ ବି ନା ଭୁଲବେ। ସବସ୍କ୍ରାଇବ୍ଟା ଫ୍ରି ଏ, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ ଯେ ଯେନ୍ ଭିଡ଼ିଓ ବି ମୁଇଁ ପୋଷ୍ଟ କରମି, ଆପଣମାନଙ୍କର ନିକେ ନୋଟିଫିକେସନ୍ଟା ଯିବା। ଫେସବୁକ୍ରେ ଦେଖୁଛନ୍ ବେଲେ ଫଲୋ କରବାର୍ ବିଲକୁଲ ବି ନା ଭୁଲବେ, ସାଙ୍ଗମାନଙ୍କର ସାଙ୍ଗେ ସେୟାର କରବାର୍ ବିଲକୁଲ ବି ନା ଭୁଲବେ। ଆପଣମାନେ ଗୁଟେ ଗୁଟେ ଯଦି ସେୟାର କରବେ ବେଲେ ମୋର୍ ବହୁତ ହି ହେଲ୍ପ ହେଇଯିବା। ତ ଆପଣମାନଙ୍କର ସପୋର୍ଟ ନିହାତି ଦରକାର, ଆପଣମାନେ ଟିକେ ସପୋର୍ଟ କରବେ। ଆଉ ଇ ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ କିନି ନିଜର ଘର ଲୋକକୁ ପଠଉନ୍। ଇହାଦେ ମୁନଗା ବହୁତଟେ ମିଲୁଛେ, ଆଉ ଇ ରେସିପି ଘର ଲୋକକୁ ଟ୍ରାଏ କରବାର୍ ଲାଗି ନିହାତି କହୁନ୍। ତ ଦେଖିପାରୁଛନ୍, କେତେ ୟମ୍ମି ଲାଗୁଛେ ଯେ। ଯଦି ଆପଣମାନଙ୍କୁ ଆମର ଇ ରେସିପିଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ ଆଉ ଗୁଟେ କମେଣ୍ଟ ନିହାତି କରିଦେବେ। ତ ମୁନଗା ଆଚାରର ସିମ୍ପଲ୍ ରେସିପି ଦେଖିପାରିଲେ, ନା ଖରା ଦେଖାବାର୍କେ ପଡ଼ଲା, ନା ହିଁ କିଛି ଏକ୍ସଟ୍ରା ଝଞ୍ଝଟ। ପୁରା ବହୁତ ସିମ୍ପଲ୍ ତରିକାରେ ଆଜି ଆପଣମାନଙ୍କୁ ବନେଇକରି ଦେଖାଲି ମୁନଗା ଆଚାର। ଏଥର ଯେବେ ବି ମୁନଗା ଆନବେ, ଇ ରେସିପିଟା ଟ୍ରାଏ କରବେ, ଦେଖବେ ବହୁତ ହି ୟୁନିକ୍ ରେସିପି ଏ, ବହୁତ ହି ସହଜ ରେସିପି ଏ, ବହୁତ ହି କମ୍ ଟାଇମ୍ରେ ବନି ଯାଉଥିବା ରେସିପି ଏ। ମାତ୍ର 5 ମିନିଟ୍ରେ ବନିକରି ରେଡ଼ି ହେଇଯିବା ଇ ରେସିପିଟା। ତ ଆଜି ଲାଗି ଏତ୍କି, କାଲି ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା, ସେତ୍କି ବେଲେ ତକ୍ ରହୁଛେ। ଜୟ ମା ସମଲେଇ।